ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଭଲରେ ଥିବ। ମୋର୍ ନାଁ ସିପୁନ, ଆପଣମାନେ ଦେଖୁଛନ୍ ସିପୁନ ଏଡିଟ୍। ତ ଆଜି ଆମେ ଟ୍ରାଇପଡ୍ ଅନବକ୍ସିଂ କର୍ମା। ତ ଚ୍ୟାନେଲରେ ଯେ ନୂଆ ଆସିଛ, ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଅଲ୍‌ରେ ପ୍ରେସ୍ କର। ତ ମୁଇଁ 20 ତାରିଖ ମଗେଇଥିଲି, ଆଜି ହେଲା 25 ତାରିଖ। ତ ଆଜି ଫାଇନାଲି ମୋର୍ ପାସ୍କେ ଟ୍ରାଇପଡ୍ଟା ଆସିଯାଇଛି। ତ ଆମେ ଟ୍ରାଇପଡ୍ ଅନବକ୍ସିଂ କର୍ମା। ଗୁଟେ କଭର ବାହାରଲା, ତାର ଟ୍ରାଇପଡ୍ର ଲୋଗୋଟା ଦେଇଛେ। ତାପରେ ଆର୍ ବଢ଼େଇ ଦେମା। ତ ଟ୍ରାଇପଡ୍ର ହୋଲ୍ଡରଟା ଏଟା, ଭିତରେ ଗୁଟେ ବ୍ୟାଗ୍ଟେ ବାହାରଲା। ତ ଫାଇନାଲି ବ୍ୟାଗ୍ ଭିତରେ ଆମର ଟ୍ରାଇପଡ୍ଟା ଅଛେ। ଟ୍ରାଇପଡ୍ଟା ଆମର ବାହାରି ଆଇଛେ। ତାପରେ ଇ ଟ୍ରାଇପଡ୍ ଆରୁ ବଡ଼ ବି ହେଇ ପାରବା। ତ ଇନେ ଗୁଟେ ଲକ୍ ଅଛେ, ଇ ଲକ୍‌କେ ଅଡ଼େଇ ଦେମା, ବାହାରକେ ଘିଚି ଦେମା, ତାପରେ ବନ୍ଦ କରିଦେମା। ତାପରେ ଇ ଲକ୍‌କେ ଅଡ଼େଇ ଦେମା, ତାପରେ ଘିଚି ଦେମା, ତାପରେ ଲକ୍‌ଟା ବନ୍ଦ କରିଦେମା। ତ ଇଟା ଢିଲା କରିକିରି ତଳକେ ଉପରକେ କରିହେବା ତ ଟ୍ରାଇପଡ୍ର। ତ ମୁଇଁ ଆଗ ମୋବାଇଲ ହୋଲ୍ଡରଟା ଲଗେଇ ନଉଛେଁ। ତ ଇ ନଟ୍‌କେ ଢିଲା କର୍ମା, ଇ ନଟ୍‌କେ ଢିଲା କର୍ମା, ତାପରେ ଇନେ ମୋବାଇଲ ହୋଲ୍ଡର ଏନ୍ତି ରଖମା, ଇଆଡ଼ୁ ନଟ୍, ଇ ନଟ୍‌ଟା କସି ନେମା ଇଆଡ଼ୁ। ତ ମୁଇଁ ଇ ନଟ୍‌ଟା ପଛ ପଟୁ କସି ଦଉଛେଁ। ତ ଠିକ୍ ହେଇଗଲା। ତାପରେ ଇଟା ଆମେ ଇନକେ ଧରି ଆନିକିରି ଇଟା ଇ ନଟ୍‌ଟା ଏନେ କସି ଦେମା ବୋଇଲେ ଆର୍ ହଲଟଲ୍ ନାଇଁ ହେଇପାରେ, ହଲେ ବି ନାଇଁ। ତ ଇନେ ଗୁଟେ ନଟ୍ ଦେଇଛେ, ଇଟା ଯଦି ଢିଲା କର୍ମା, ପଟକେ ପଟକେ କିନ୍ଦ୍ରେଇ ପାର୍ମା। ତ ଇ ନଟ୍‌ଟା କସି ଦେଲେ ଆର୍ କିନ୍ଦ୍ରେ ନାଇଁ। ତାପରେ ସିମ୍ପଲି ଇନେ ଗୁଟେ ନଟ୍‌ଟେ ଦେଇଛେ, ଇ ନଟ୍‌କେ ଢିଲା କଲେ ଟ୍ରାଇପଡ୍‌ଟା ଆଗକେ ବି ଆହୁରି ବଢ଼ି ପାର୍ବା। ଏତ୍କି ହେଇଛେ, ତାପରେ ଇ ନଟ୍‌ଟା ଆମେ ଏନେ କସି ଦେମା। ରେ ଟିକଟକ୍ ଭିଡ଼ିଓ ବନାଇ ବୋଇଲେ ବନେଇ ପାରବ ଇ ଟ୍ରାଇପଡ୍‌କେ କିନ୍ଦ୍ରେଇ ଦେଇକିରି। ତ ଏନେ ମୋବାଇଲ ରହେବା। ତ ଏନେ ସ୍ପ୍ରିଙ୍ଗ ଲାଗିଛେ, ଏଟା ଆହୁରି କନବା ବି। ତ ଏଟାକେ ମୁଇଁ ସିଧା କରି ନଉଛେଁ। ମୁଇଁ କସିଦେଲି। ତ ଟ୍ରାଇପଡ୍‌ଟା ଆମର୍ ଏଡ଼େଟେ। ଦେଖ, ତାପରେ ଆମେ ଟ୍ରାଇପଡ୍‌କେ ସାଇନ୍ କରିଦେମା। ତ ଇ ନଟ୍‌କେ ଲାନ୍ତି କରି ଲକ୍ କରିଦେମା ଏଟା। ତ ଇଟା ବି ହେନ୍ତି କର୍ମା। ତ ମୁଇଁ ସବୁ କରିନଉଛେଁ। ଇ ଟ୍ରାଇପଡ୍‌ର ପ୍ରାଇସ୍ ହେଲା 290 ଟଙ୍କା। ଯଦି ଇ ଟ୍ରାଇପଡ୍‌କେ କିନବାର୍ ଲାଗି ଚାହୁଁଛ, ତ ଫ୍ଲିପକାର୍ଟର ଲିଙ୍କ୍ ଡିସ୍କ୍ରିପସନ୍‌ରେ ଦେଇଦେବି, ଆପଣମାନେ ଯାଇକିରି ଅର୍ଡ଼ର କରିପାରବେ। ଯିଏ ଯିଏ ବି ଟ୍ରାଇପଡ୍ ବାବଦରେ ଜାଣିଥିବେ, ତ ଇ ଭିଡ଼ିଓକେ ଦେଖିକି ଜାନି ଯାଇଥିବେ। ତ ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍ କରବ ଆର୍ ଭିଡ଼ିଓ ତଲେ ଭଲ୍ କମେଣ୍ଟଟେ କରିଦେବ। ଆର୍ ଚ୍ୟାନେଲ୍ ଯଦି ନୂଆ ଆସିଛ, ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଅଲ୍‌ରେ ପ୍ରେସ୍ କର, ତାକି ମୁଇଁ ଯେତେବେଳେ ବି ଫଟୋ, ଭିଡ଼ିଓ ଏଡ଼ିଟ୍ କରିବି, ଆପଣମାନଙ୍କକେ ତୁରନ୍ତ ନୋଟିଫିକେସନ୍ ଯିବା। ତ ଭିଡ଼ିଓଟା ଦେଖିଥିବାରୁ ଧନ୍ୟବାଦ।